ଇଟା ଖେତ୍‌କେ ଆସିଛୁଁ। ଆମର୍ ଇଟା ଦେଖି ପାରୁଥିବ ଖେତ୍ ଅଛି। ଆରୁ ଆମେ ନାଲି କାଟିଛୁଁ, ପେନ୍ କାଟି ଦେଇଛୁଁ। ହେତର ଲାଗି ଇନ ମଶାରୀ ଖେଲମୁ ବୋଲଛୁଁ। ଆର୍ ଇଟା ମଶାରୀ ବି ଧରିକରି ଆସିଛୁଁ, ଇଟା ଦେଖ। ଇଟା ଆମେ ଯାଉଛୁଁ ନ, କେତେ ଲାଗବା ଇ ଦେଖମା। ଖେଲି ଖୁଲା ସବୁ ପୁରା ରେଡି କରିସାରନୁ, ପୁରା ରେଡି ବୋଲେ ରେଡି ହେ। ଇଟା ମଶାରୀ ଖୁଲି ଖୁଲା କରି ବି ଇଟା ସରିଗଲା ନା, ଏବେ ଘରକୁ ଯିବାର ଅଛି। ଝୁରି ଝୁରା ଦେଖମୁ, ଲାଗିଛନ୍ କି ଦେଖମୁ। ଇଟା ପହଞ୍ଚିନୁ, ଝୁରି ଖେଲା ନି କି, ଇଟା ଖେଲିଛୁଁ ଏନ୍ତା। ଇଟା ଦେଖ, ଅଡ଼ କେତେ କେତେ ଲାଗିଛନ୍ ଯେ ଦେଖମା। ଦେଖି ଆସ, ଇଟା ଦେଖୁନ୍, କ୍ୟାମେରା ଟିକେ ତଲକେ କରୁନ୍, କ୍ୟାମେରା ଫୋକସ୍ କରୁନ୍। ଦେଖ, ଇଟା ଦେଖ, ବଡ଼ ଖକ୍ସା ପଟେ ଲାଗି, ଦୁଇ ପଟ ଲାଗିଛନ୍, ତିନ୍ ଚାର୍ ପଟ। ଇଟା ତ ପଥର ବାକି ହେ। ଖକ୍ସାକେ ଟିକେ ଧରିକରି ଦେଖାମି ହେ। ଦେଖୁଥର, ଖକ୍ସାକେ ଟିକେ ଧରିକରି ଦେଖେଇ ଦଉଛେ ଆମେ ତ। ଦେଖି ପାରୁଥିବ, ଏଇଟା ଦେଖ, ଢେକି ଗଲା। ଦେଖ। ଦେଖ, ଦୁଇ ପଟ। ଏତ୍କି ମାତ୍ର ଲାଗିଛନ୍।